ଘଣ୍ଟା 45 ମିନିଟ୍ର ଟ୍ରାଭେଲ୍ କରିକିନା ମୁଇଁ ପହଞ୍ଚି ଯାଇଛେ ସୁନ୍ଦରଗଡ଼ ମୋର୍ ପୁତୁରାର ଜନ୍ମଦିନ ଆଟେଣ୍ଡ କରବାର୍ ଲାଗି। ପାର୍ଟି ଲାଗି ସମସ୍ତେ ରେଡ଼ି ହେଇ ସାରିଲା ପରେ ଆମେ ଚାଲୁ ଛତ୍ ଉପରେ ଆରେଞ୍ଜମେଣ୍ଟ ଦେଖବାର୍ ଲାଗି। କିଛି ଟାଇମ୍ ମୋର୍ ଛୋଟ ପୁତୁରା ସାଙ୍ଗେ ମୁଇଁ ଖେଲିକିନା ଟାଇମ୍‌କେ ସ୍ପେଣ୍ଡ କଲା ପରେ ମତେ ଲାଗଲା ବହୁତ ଜୋରସେ ଭୋକ୍, ତ ଆମେ ଚାଲୁ ହାଲକା ଫୁଲକା ପେଟ୍ ପୂଜା କରବାର୍ ଲାଗି। ଗୁପଚୁପ୍ ଦେଖିକିନା ତ ହେନ୍ତେ ହି ସବକୁ ଭୋକ୍ ଲାଗି ହି ଯେସି। ତ ଗୁପଚୁପ୍ ଖାଇ ସାରିଲା ପରେ ମୁଇଁ ଆଉ ଟିକେ ମୋର୍ ଇ ପୁତୁରା ସାଙ୍ଗେ ଟିକେ ଟିକେ ଲାଗଲି, ଆଉ ତା ବାଦ ଆମେ ସିଧା ଚାଲନୁ ବର୍ଥଡେ ବୟର ବର୍ଥଡେ ସେଲିବ୍ରେଟ୍ କରବାର୍ ଲାଗି। ଫୁଟକା ଫୁଟୁଛେ। To you. Cake cutting ପରେ ସବୁଠୁ ଡେଞ୍ଜର ଲାଗ୍ସି ମତେ କେକ୍ ଖୁଆବାରଟା। ଗୁଟେ କେକ୍ ସମସ୍ତେ ଖାଇବାରଟା ମୋର୍ ଲାଗି ବିଗ୍ ନୋ। ତ ହେଥିଲାଗି ସବୁବେଳେ ଲୁଚି ବୁଲୁଥିସି। କେକ୍ କଟିଂ ପରେ ପେଟ୍ ପୂଜା କରିକିନା ଆମେ ବାହାରି ଗଲୁ ଘରକେ। So this is the day. ଚଲ ବାବା।